ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନକେ ମୋର୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ। ଆଜି ଦେଖୁନ୍, ଇଟା ଆମେ ଯାଉଛୁଁ ପିକନିକ୍ ହରିଶଙ୍କର। ଆଉ ସବୁ ବର୍ଷ ଆମେ ନୂଆ ବର୍ଷର ଆଗରୁ ହିଁ ଯାଏସୁଁ, ନାହେଲେ ପରେ କା ଯାଏସୁଁ। ଇଟା ଆଗରୁ ଆମେ ଯାଉଛୁଁ, ନୂଆ ବର୍ଷର ଆଗରୁ ପିକନିକ୍। ଆଉ ଝିଅମାନେ ଇଟା ଦେଖ, ସମସ୍ତେ ବସିଛନ୍, ଆଉ ଝିଅମାନଙ୍କର ସାଙ୍ଗରେ ମୋର୍ ବାବୁ ବସିଛେ, ଆଉ ସେମାନଙ୍କର ସାଙ୍ଗେ ଖେଚଡ଼୍ ଲାଗୁଛେ। ସିଦ୍ଧି ମାମା ଆଗେ ତାର୍ ବାବା ସାଙ୍ଗେ ବସିଛେ। ଆଉ ଇଟା ଆମେ ଆସିକରି ପହଞ୍ଚି ଗଲୁନ ବଙ୍ଗୋମୁଣ୍ଡାରେ। ଇନେ ତେଲ୍ ଭରମୁ, ତାପରେ ଆମେ ଯିମୁ। ତେଲ୍ ଭରି ସାରଲା ପରେ ଆସିଲୁ ଆଉ ପହଞ୍ଚି ଗଲୁନ ଇଟା ଆମେ ପୁଞ୍ଜି ପଥରରେ। ଆଉ ଇଟା ବି ପିକନିକ୍ ସ୍ପଟ୍। ଆଉ ଇଟା ଦେଖିପାରୁଥିବେ, ସୁନ୍ଦର ହେଇଛେ, ଗଛ୍ ପତର୍ ବି ଚାରିଆଡ଼େ ଅଛେ, ଆଉ ମନ୍ଦିର୍ ଅଛେ, ଆଉ ପାହାଡ଼ ଉପରେ ବି ମନ୍ଦିର୍ ଅଛେ, ଆଉ ଇନେ ବି ଯାତ୍ରା ହେସି। ବାକି ଆମେ ହରିଶଙ୍କର ଯିବାର୍ ଥିଲା, ସେଥିର୍ଲାଗି ବାଟେ ଏକା ଆମେ ଦର୍ଶନ କରିଦଉଛୁ, ଉପରକେ ନି ଯାଇନ, ପାହାଡ଼ ଉପରକେ। ଏଟା ଦେଖ, ମନ୍ଦିରେ ପୂଜା ବି ହେଇଥାଏ ସକାଲ ସକାଲ। ଆଉ ଆମେ ପହଞ୍ଚିଲୁ, ଦର୍ଶନ ପତର୍ କରିଦେଲୁ, ତାପରେ ଆମେ ଫିର୍ ବାହାରମୁ ଆମେ ହରିଶଙ୍କର ଲାଗି। ଆଉ ଜଲ୍ଦି ପହଞ୍ଚିଲେ ତ ଜଲ୍ଦି ଫେର୍ ଫେରି ହେବା। ଝିଅମାନଙ୍କୁ ନେଇକରି ଯାଉଛୁଁ, ସେଥିର୍ଲାଗି ଟିକେ ନେ ଦର୍ଶନ କରିଦେନୁ, ନାହେଲେ ଉପରକେ ଯାଇଥିତୁ ଆମେ, ପାହାଡ଼ ଉପରକେ। ଆଉ ଭଗବାନକେ ଯେନୁ ଦର୍ଶନ କଲେ ବି ଭଗବାନ ଜାନସନ୍, ସେଥିର୍ଲାଗି ରୋଡ଼ ଉପରୁ ଏକା ଦର୍ଶନ କରିଦେଲୁ, ଉପରକେ ନି ଯାଇନ। ତାପରେ ଇଟା ଆମେ ବାହାରଲୁ ଆଗକେ ଯିବାର୍ ଲାଗି। ଆର୍ ରୋଡ଼ ରାସ୍ତା ପୁରା ସୁନସାନ ହେଇଛେ, ଦେଖି ପାରୁଥିବେ ଜଙ୍ଗଲ ରାସ୍ତା, ଚାରିଆଡ଼େ ଜଙ୍ଗଲ ଅଛେ। ଆର୍ ଥଣ୍ଡା ବି ଲାଗୁଥିଲା, ବାକି ଖରା ଦେଖାଲା କି ଭଲ୍ ଲାଗଲା। ଆମେ ଟିକେ ଇନେ ଅଟକିମୁ, ଆମର୍ ଆଉ ଗୁଟେ ଗାଡ଼ି ରହିଯାଇଛେ ପଛେ, ବୋଇଲେ ସେମାନକେ ଜଗମୁ। ଆର୍ ଛୁଆମାନେ ବାନ୍ତି କରି କରି ଆସୁଛନ୍, ସେଥିର୍ଲାଗି ଆସବାରଟା ତାହାଙ୍କୁ ଲେଟ୍ ହଉଛେ, ସେଥିର୍ଲାଗି ବି ଜଗନୁ। ତାପରେ ଇଟା ଫେର୍ ଚାଲନୁ ଆଗକେ ଆମେ। ଆର୍ ଦୁଇ ସାଇଡ୍ ଦେଖି ପାରୁଥିବେ, ଜଙ୍ଗଲ କେନ୍ତା ଦିଶୁଛେ, ପୁରା ଗ୍ରୀନ୍ ଗ୍ରୀନ୍। ଆଗ ଟିକେ ଅଧିକା ଜଙ୍ଗଲ ଥିଲା, ଏବେ ଟିକେ କମିଗଲାନ ଜଙ୍ଗଲ। ଆଉ ଇଟା ରୋଡ଼ ଉପରେ ଏକା ବଜାର ବସିଛେ। ଦେଖି ପାରୁଥିବେ କେଡ଼େ ବଡ଼ ବଜାର। ଆଉ କେତେ ଲୋକ୍ ଆସିଛନ୍ ଯେ ଖାଲି ରୋଡ଼ ସାଇଡ୍ରେ ଦେଖି ପାରୁଥିବେ ବାଇକ୍ କେତେ ରଖା ହେଇଛେ ଯେ। ଆଉ ଇଟା ଚାଲନୁ ଆମେ ଫେର୍ ଆଗକେ। ଆଉ ଇନେ ଟିକେ ଅଟକିମୁ ଆଉ ରାସ୍ତା ପଚରାଲୁ। ଦୁଇଟା ରାସ୍ତା ଥିଲା, ତାର୍ ମାନେ ସେ ରାସ୍ତାରେ ଗଲେ 5-10 କିଲୋମିଟର କମ୍ ପଡ଼ବା ବୋଲି କହିଲେ, ସେଥିର୍ଲାଗି ଟିକେ ପଚରେଇ ବୁଝଲୁ। ଆଉ ଇଟା ଆଉ ବି ଯାଉଛନ୍ ହରିଶଙ୍କର, ଇଟା ପିକନିକ୍। ଆଗେ ଦେଖି ପାରୁଥିବ ଗୁଟେ ଗାଡ଼ି ଯାଉଛେ। ଆଉ ଇନୁ କମ୍ ଦୂର୍ ରହେଲା। ଆର୍ ଦୁରିଆରୁ ପାହାଡ଼ କେନ୍ତା ଦିଶୁଛେ ଦେଖ, ପୁରା କୁହୁଡ଼ି ଢାକି ଦେଇଛେ, ନାହେଲେ ପୁରା ବଢ଼ିଆ ଦିଶସି। ଆଉ ଇଟା ପହଞ୍ଚି ଗଲୁନ ହରିଶଙ୍କରରେ ଫାଇନାଲି। ଆଉ ହରିଶଙ୍କରର ତ ସବୁ ଜିନିଷ୍ ଚେଞ୍ଜ ହେଇଯାଇଛେ। 4 ବର୍ଷ ତଲେ ମୁଇଁ ଆସିଥିନି, ଅଲଗା ଥିଲା, ଆଉ ଏବେ ଅଲଗା ହେଇଯାଇଛେ। ଆଉ ମାକଡ଼୍ ମାନେ ଦେଖ କେନ୍ତା ଅଛନ୍, କେତେ ସାରା ଅଛନ୍, ଏପଟ୍ ସେପଟ୍ ହଉଛନ୍। ଛୋଟ୍ ଛୋଟ୍ ଛୁଆମାନେ ବି ଧରିଛନ୍। ଆଉ ଗାଡ଼ି ମାନେ ଆଗକେ ଦେଖୁନ୍ କେତେ ସାରା ଅଛେ। ଆଉ ଇଆଡ଼ୁ ରାସ୍ତା ବନ୍ଦ ହେଇଥିଲା, ଆମେ ଇ ରାସ୍ତାରେ ଯିମୁ ଆଉ ଉପରେ ଗାଡ଼ିକେ ରଖମୁ। ଦୁଇ ସାଇଡ୍ରେ ଦେଖ କେତେ ସାରା ଗାଡ଼ି ଅଛେ ଯେ, କେତେ ଲୋକ୍ ଆସିଛନ୍, ତାର୍ ମାନେ ଜାଣି ପାରୁଥିବେ ଗାଡ଼ି ଦେଖିକିନା। ଆଉ ବସ୍ ମାନେ ଅଧିକା ଅଛେ କଟକ ସାଇଡ୍ ଆଡ଼ର୍ଟା। ଆଉ ଜଙ୍ଗଲ ଇଟା ଦେଖ କେନ୍ତା ଦିଶୁଛେ, ଆର୍ ପାହାଡ଼ କେନ୍ତା ଦିଶୁଛେ ଖାଲି ଦେଖ, କେତେ ସାରା ଗଛ୍ ପତର୍ ଅଛେ ଚାରିଆଡ଼େ। ଆଉ ଏଟା ଛୁଆମାନେ ଉତରିଲେ ଆଉ ହାଏ କରୁଛନ୍। ଆମର୍ ସିଦ୍ଧି ମାମା ବି ହାଏ କରୁଛେ। ତାପରେ ଏନେ ଜିନିଷ ପତ୍ର ସବୁ କଢ଼ାକଢ଼ି କରୁଛନ୍ ଗାଡ଼ିରେ। ଟିଫିନ୍ ସାମାନ ଅଛି ବୋଇଲେ ଆମେ ଘରୁ ନେଇକରି ଆସିଥିନୁ ଟିଫିନ୍ ପତର୍, ଇନେ ଖାନା ପିନା କରମୁ, ତାପରେ ବୁଲାବୁଲି କରମୁ। ଆଉ ଟିଫିନ୍ ପତର୍ ଇଟା ବାଢ଼ି ଦଉଛନ୍ ସମସ୍ତଙ୍କର୍ ଲାଗି। ଆଉ ଟିଫିନ୍ରେ କାଣା କାଣା ଅଛି ଯେ ଦେଖ। ଏଟା ସମସ୍ତେ ଖାଇ ଖୁଆ ଦେମୁ, ତାପରେ ଆମେ ବୁଲାବୁଲି କରମୁ। ଆଉ ସିଦ୍ଧି ମାମା ଦେଖ, ବଡ଼ମାନଙ୍କର୍ ସାଙ୍ଗେ ସାମିଲ୍ ହେଇଯାଇଛେ ଆମର୍। ଆଉ ଇଟା ସମସ୍ତେ ଫଟୋ ଉଠଉଥିଲେ ଖାଇ ଖାଇକିନା। ଆର୍ ଆମର୍ ବାବୁ ପୁରା ଖାଇବାରେ ବ୍ୟସ୍ତ, ତାକେ ଭୁକ୍ ଲାଗିଥିଲାନ, ଟାଇମ୍ ହେଇଥିଲାନ ଯେ ସେଥିର୍ଲାଗି। ଆଉ ଏଇଟା ଦେଖ, ରିଲ୍ସ ବନଉଛନ୍ ଖାଇ ଖାଇ କରି। ଆଉ ଖାନା ପିନା ସରଲା, ଏଇଟା ଆମେ ଯାଉଛୁଁ ଉପରକେ। ମନ୍ଦିର୍ ଯିମୁ, ମନ୍ଦିର୍ ଯାଇ ସାରଲା ପରେ ବୁଲାବୁଲି କରମୁ। ଆଉ ଏଇଟା ଦେଖ, ହାଇ କରିଛନ୍, ଅଧା ପଛେ ରହିଯାଇଛନ୍, ଆଉ ଅଧା ଆଗକେ ପଲେଇ ଗଲେନ। ଆମେ ପଛେ ଅଛୁଁ, ଛୁଆମାନକେ ନେଇକରି ଯିମୁ, ଯେନ୍ମାନେ ରହିଯାଇଛନ୍। ଆଉ ଏଇଟା ଦେଖ, ଅଧା ଆଗେ ପଲେଇ ଗଲେନ। ସମସ୍ତେ ଯାଉଛୁଁ ଆମେ ଉପରକେ। ରାସ୍ତା ବି ଅଲଗା ହେଇଯାଇଛେ। ତଲ୍ ଆଡ଼େ ରାସ୍ତା ଥିଲା, ଏବେ ଉପର୍ ଆଡ଼େ କରିଦେଇଛନ୍। ଆର୍ ଛୁଆମାନେ ବୁଲବାର୍ ଲାଗି ଆଗେ ଆଗେ ପଲେଇ ଯାଉଛନ୍, ଆର୍ ଅଧା ପଲେଇ ଗଲେନ ବି, ଇଟା ରହିଯାଇଛନ୍ ଅଧା ପଛେ। ଆର୍ ସମସ୍ତଙ୍କର୍ ପଛରେ ଆମେ ଅଛୁଁ। ଆର୍ ଛୁଆମାନକେ ଏକ୍ଲା ଛାଡ଼ି ନି ହୁଏ, ସେଥିର୍ଲାଗି ଖାଲି ଝିଅମାନକେ ଆନିକରି ଆସିଛୁଁ ବେଲେ ଏକ୍ଲା କେନ୍ତା କରି ହେଲେ ଛାଡ଼ିଦେବ। ସେଥିର୍ଲାଗି ଆଜ୍ଞାମାନେ ଆଗକେ ପଲେଇ ଗଲେନ, ଆମେ ପଛେ ଅଛୁଁ, ସେମାନେ ଆଗେ ଅଛନ୍। ଆଉ ଏମାନେ ବୁଲବେ ଟିକେ, ଆମେ ମନ୍ଦିର୍ ଯିମୁ, ମନ୍ଦିର୍ରୁ ଆସ୍ଲେ ଆମେ ବୁଲାବୁଲି କରମୁ। ଆଉ ଲୋକମାନେ କେତେ ସାରା ଅଛନ୍ ଦେଖ, ଆଉ ଆଗର୍ ଭଲିଆ ଦୁକାନ୍ ବଜାର୍ ଟିକେ ହେତ୍କି ନାଇଁନ। ଦେଖିପାରୁଥିବେ, ନାଇଁନ, କମ୍ ନ ଅଛେ। ଆଉ ମନ୍ଦିର୍ରେ କେତେ ଲାଇନ୍ ଲାଗିଛନ୍, ବହୁତ୍ ଲାଇନ୍ ଲାଗିଛନ୍ ମନ୍ଦିର୍ରେ। ଆଉ ଭଗବାନର ମନ୍ଦିର୍ ଦେଖିପାରୁଥିବେ। ଆଉ ଇଟା ଏନେ ବିକ୍ରି ହଉଛେ ଫୁଲ୍, ନଡ଼ିଆ ସବୁ ବିକ୍ରି ହଉଛେ। ଛୁଆମାନକର୍ ଖୁସି କି ନାଇଁ କୁହ ତ, ସେମାନେ ପୁରା ଖୁସ୍ ହେଇଯାଉଛନ୍ ସବୁ ଦେଖିକରି। ଆର୍ ମୋର୍ ଛୁଆମାନେ ମୋର୍ ପାଖେ ହିଁ ନିନ, କେନ୍ ଆଡ଼େ ପଲେଇ ଗଲେନ ବୁଲି। ମୁଇଁ ରହିଯାଇଛେଁ ଏକ୍ଲା। ମନ୍ଦିର୍ ଯିମା କହୁଛନ୍ ଯେ ଲାଇନ୍ ଦେଖିକରି ମୁଇଁ ପରେକା ଯିମା କହୁଛେଁ। ନାଇଁ ବେଟା, ନାଇଁ। ହଁ, ହଁ, ଚାଲ ଆସ, ଆସ। ହଁ, ଆସ, ଆସ, ପଳେଇ ଆସ। ଗାଁକୁ ପଳେଇ ଆସୁନାହାନ୍ତି, ଗାଁକୁ। ଗାଁକୁ ପଳେଇ ଆସୁନାହାନ୍ତି। ଯିମା ବାବା, ମାନେ ଆସୁନ୍ ଇଆଡ଼େ। ଇଏ ତ ଆମର୍ ସାଙ୍ଗେ ଅଛେ ନା, ନାଇଁ ଯିବା। नहीं, उधर मत जाओ, उधर मत जाओ। नहीं, नहीं, उधर मत। ଇଆଡ଼େ। ଆର୍ ପାରି ଯା, ସିଆଡ଼େ କଲେ କଲେ ଯିବି। ଏ ଝିଅ। ତୁଇ ବେଶୀ ସିଆଡ଼େ କି ନିଆ? ଏ ଝିଅ ଆଉଛେ ଧର, ଝିଅ, ଏ ଝିଅ। ଛୁଆମାନେ ଗାଧମୁ ବୋଲି କହେଲେ, ଗାଧିଥିଲେ, ବାକି ଫେର୍ ଆଉ ଥରେ ପାଣି ଦେଖଲାକେ ଗାଧମୁ ବୋଲି କହେଲେ, ଗାଧଲେ। ଆଉ ଇଟା ଯାଉଛୁ ଆମେ ଉପରକେ, ପାହାଡ଼ ଉପରକେ। ଯେତେ ଦୂର୍ ଯାଇ ପାରମୁ ହେତ୍କି ଦୂର୍ ଯିମୁ। ଆର୍ ଛୁଆମାନେ ତ ବେଶୀ ଦୂର୍ ଯାଇ ନାଇଁ ପାରନ୍, ବେଲେ ଯେତ୍କି ଦୂର୍ ଚାଲି ପାରବେ ଆମେ ହେତ୍କି ଦୂର୍ ଏକା ଯିମୁ। ଇଟା ଯାଉଛୁଁ। ଆର୍ ତଲର୍ ସିନ୍ ଦେଖ କେନ୍ତା ଦିଶୁଛେ, ଆଉ ସମସ୍ତେ ବି ଗାଧୁଛନ୍। ଆଉ ଇଟା ପଥର୍ ମାନେ କେନ୍ତା ଅଛେ ଦେଖି ପାରୁଥିବେ, ଗଛ୍ ବି କେଡ଼େ ବଡ଼୍ ବଡ଼୍ଟା ଅଛେ। ଆଉ ଇଟା ବହୁତ୍ ଦୂର୍ ଯେଇ ନି ପାରଲୁ, ମୁଇଁ ତ ବାଟେ ରହିଯାଇଥିନି, ଆଉ ଏମାନେ କେତେ ଦୂର୍ ଗଲେ ଆଉ ଇଟା ଓହ୍ଲେଇ କରି ପଲେଇ ଆସୁଛନ୍ ନ। ଆର୍ ଛୁଆମାନେ ହେଲେ ବେଶୀ ଦୂର୍ ଚାଲି ପାରବେ କେଁ ବେଲେ, ଯେତ୍କି ଦୂର୍ ଯାଇ ପାରଲେ ହେତ୍କି ଦୂର୍ ଗଲେ ଆର୍ ପଲେଇ ଆଉଛନ୍। ଆଉ ମୁଇଁ ତ ବାଟେ ରହିଯାଇଥିନି, ମୁଇଁ ଯାଇ ନି ପାରି। ଆଉ ଇଟା ଆମେ ମନ୍ଦିରର ଭୋଗ ଖାଉଛୁଁ, ଆଉ ଖାନା ପିନା ସାରଲେ ଆମେ ବାହାରମୁ। ଆଉ ଇଟା ଖାନା ପିନା ସାରଲୁ, ଟିକେ ବୁଲଲୁ, ଆଉ ଇଟା ବାହାରି କରି ପଲେଇ ଆସ୍ଲୁନ ଆମେ। ଆଉ ଝିଅମାନେ ଦେଖ, ଗାନା ଚାଲିଛେ ଆଉ ଚାଲିଛେ ତାଙ୍କର୍ ମଜା ମସ୍ତି। ଆଉ ମୋର୍ ବାବୁକେ ଦେଖ, ପୁରା ଚୁପଚାପ୍ ଠିଆ ଉଠିଛେ। ଆଉ ଇମାନଙ୍କର୍ ସାଙ୍ଗେ ନାହେଲେ ଖେଚଡ଼୍ ଲାଗ୍ସି, ତାହାକେ ଭଲ୍ ନି ଲାଗବାର୍, ସେଥିର୍ଲାଗି ଚୁପଚାପ୍ ଠିଆ ଉଠିଛେ। ମୋର୍ ଗୋଡ଼୍ ଦରଦ୍ ଦଉଛେ ବସି ବସି କହିକରି ଠିଆ ଉଠଲା ଆଉ ଆଗ୍କେ ଦେଖୁଛେ। ଇଟା ଦେଖୁନ୍, ଆମେ ହରିଶଙ୍କରରୁ ପଲେଇ ଆସ୍ଲୁନ ବହୁତ୍ ଦୂର୍, ରାତି ହେଇଯିବା, ସେଥିର୍ଲାଗି ଜଲ୍ଦି ବାହାରି କରି ପଲେଇ ଆସ୍ଲୁ। ଆଉ ଝିଅମାନକେ ନେଇକରି ଯାଇଛୁଁ, ଆର୍ ଝିଅମାନେ ଅଲଗା ଅଲଗା ଗାଁର, ବେଲେ ରାତି ହେଲେ କେନ୍ତା କରି ଯିବେ, ବେଲେ ସେଥିର୍ଲାଗି ଜଲ୍ଦି ବାହାରି କରି ଆମେ ପଲେଇ ଆସ୍ଲୁ। ଆଉ ଇଟା ରାସ୍ତାରେ ଆସ୍ଲା ବେଲେ ରାମ୍ ଭଗବାନଙ୍କର୍ ମନ୍ଦିର୍ ଆଉ ହନୁମାନ ଭଗବାନଙ୍କର୍ ମନ୍ଦିର୍ ପଡ଼୍ଲା ପୁରା ରୋଡ୍ ପଏଣ୍ଟରେ, ବେଲେ ଆମେ ଇନେ ଟିକେ ଅଟ୍କି ଦେଇଛୁଁ, ଭଗବାନକେ ଦର୍ଶନ କର୍ମୁ ଆରୁ ଯିମୁ। ଆଉ ମନ୍ଦିର୍ ବନ୍ଦ ଥିଲା ବେଲେ ଟିକେ ଅଟ୍କି ଦେଲୁଁ। ସେନେ ଜଣେକେ ପଚରାଲୁଁ ଯେ ଟିକେ ରହିଯ ଆର୍ ମନ୍ଦିର୍ ଖୁଲା ହେବା କହେଲେ, ବେଲେ ଆମେ ରହିଗଲୁଁ। ଆଉ ଇଟା ମନ୍ଦିର୍ ଖୁଲା ହେଲା, ଦର୍ଶନ କଲେ। ଆଉ ଇଟା ବଡ଼ଟେ ଘଣ୍ଟି ଅଛେ ଯେ ବଜଉଛନ୍। ମୁଇଁ ଯାଇଥିନି ହନୁମାନ ମନ୍ଦିର୍କେ ଦର୍ଶନ କରବାର୍ ଲାଗି। ଆଉ ଇଆଡ଼େ ଛୁଆମାନେ ଖେଲୁଛନ୍। ଆମର୍ ସିଦ୍ଧି ମାମା ଜହ ଖେଲୁଛେ। ଆଉ ତାପରେ ଇଟା ମୁଇଁ ଗଲି ରାମ୍ ଭଗବାନକେ ଦର୍ଶନ କରବାର୍ ଲାଗି। ଆଉ ଇଟା ଦର୍ଶନ କଲି ଆଉ ଭିଡ଼ିଓ ଟିକେ ବି କରି ପକାଲି। ଆଉ ଆଜିର୍ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଆପଣମାନକେ ଯଦି ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା, ତାହେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ।